ସମସ୍ତଙ୍କୁ ମୋର୍ ଜୁହାର୍। ତ ଆଜିର୍ ଭିଡିଓଟା ଇଟା ମଗ୍‌ଶିର୍ ମାସର୍ 3 ନମ୍ବର୍ ପାଲି ଗୁରୁବାର୍ ଦିନର୍ ପୂଜାର ଭିଡିଓ ଏ। ଆଉ ପହେଲା ଦୁଇ ପାଲିର ଭିଡିଓ ବି ମୁଇଁ ମୋର୍ ଚ୍ୟାନେଲ୍‌ରେ ଛାଡ଼ିଛେଁ, ପୋଷ୍ଟ କରିଛେଁ। ତ ଯେନ୍‌ମାନେ ନାଇଁ ଦେଖି, ଯାଇକରି ଦେଖିବେ। ଆଉ ସକାଲୁ ସକାଲୁ ଏଇଟା 4 ବଜେରେ ଉଠିକରି ଇନୁ ଆମେ ମା ଆଉ ମୁଇଁ ଗାଧିକରି ପହେଲା ବାଟେ ପୂଜା ସାରଲୁ ଆମର୍। ତାପରେ ଯେତ୍‌କି ଝୁଁଟି ଅଛେ, ତଲ୍‌ରୁ ନେଇକରି ପୁରା ଉପର୍ ତକ୍, ଆଉ ସିଢ଼ିନୁ ଆଉ ଚଉଁରାନୁ, ତାପରେ ଘର୍ ଭିତରେ ସବୁ ମାନେ ଗୁଟେ ଲାଇନ୍‌ରେ ପଛ୍ ଘୁଞ୍ଚା ନାଇଁ ଦେଇକରି ଗୁଟେ ଲାଇନ୍‌ରେ ସବୁ ଝୁଁଟିକେ ପୂଜା କରି କରି ଉପର୍ ତକ୍ ଯିମୁ। ତ ପହେଲା ବାଟେ ଗୁଟେ ପତର୍‌ରେ ଗୋବର୍ ଟିକେ ରଖିକରି ସେଥିରେ ସିନ୍ଦୁର୍ ଚାଉଲ୍ ଦେଇକରି, ଫୁଲ୍ ଫୁଲା ଦେଇକରି, ବନ୍ଦେଇକରି ସେନୁ ଭୋଗ ଲଗେଇକରି ପୂଜା ହେସି। ତାପରେ ଏଇଟା ଆମେ ସବୁ ଝୁଁଟି ବନ୍ଦେଇକରି ତାପରେ ଏଇଟା ତୁଲସୀ ଚଉଁରାନୁ ପୂଜା କଲି। ଆଉ ତାପରେ ଲାଷ୍ଟରେ ଏଇଟା ମହାପ୍ରଭୁ ଘର୍ ଭିତରକେ ପଶଲି ମୁଇଁ। ତ ଇନୁ ବି ଝୁଁଟି ଟିକେ ବନ୍ଦେଇ ଦେଇକରି ତାପରେ ରନ୍ଧାଘର୍ ବାକି ସବୁଆଡ଼୍ ପୂଜା। ତ ଆଜି ମୁଇଁ କାଣା କାଣା ବନେଇଥିଲି, କିଛି କିଛି ଜିନିଷ୍ ବି ଇନୁ ସେୟାର କରମି, ଖାନାର ଭିଡିଓ, କିଛି ରେସିପି ବି। ତ ଏଇଟା ପୁରୀ ବନା ହେଇଥିଲା ପୂଜା ଲାଗି ବି ଏଇଟା। ତ ମାନେ ପୁରା ସବୁ ରେସିପି ନାଇଁ ଦେଖାଲି ବି, କିଛି କିଛି। ତ ଏଇଟା ତାର୍ ଲାଗି ଆଲୁ ତରକାରୀ ବି ବନା ହେଇଥିଲା ସାଇଡ଼୍‌ରେ। ଆଉ ଇନୁ ମୁଗ୍ ଦାଲ୍ ଏଇଟା ବତରା ହେଇଥିଲା। ତ ଗୋଟେ ନୂଆ ଜିନିଷଟେ ବନାବାର୍ ଲାଗି ଆମେ ଏଇଟା ଇନୁ ମୁଗ୍ ଦାଲ୍‌ରେ ହାଲକା ଗୋଟେ ଗୋଟେ ଚାଉଲ୍ ପଡ଼ିଛେ, ମାନେ ଚାଉଲ୍‌ର କ୍ୱାଣ୍ଟିଟି ବହୁତ କମ୍। ଇନୁ ଦେଖି ପାରୁଥିବେ, ଚାଉଲ୍ ଜନା ବି ନାଇଁ ପଡ଼ବାର୍। ତ ମୁଗ୍ ଦାଲ୍‌ରେ ଚାଉଲ୍ ମିଶିକରି ଏଟାକେ ବତରା ହେଇଥିଲା। ଆଉ ଏଟାକେ ଭଲସେ ଧୋଇକରି ମୁଇଁ ଇନୁ ଏଟାକେ ପେଶି ଦେଇଥିଲି ଗ୍ରାଇଣ୍ଡରରେ। ଆଉ ଇନୁ ଦେଖି ପାରୁଥିବେ ଟେକ୍ସଚର, ଶୁଖା ପେଶିଥିଲି ଆଉ ଟିକେ ଦରଦରା ପେଶିଥିଲି, ମାନେ ପୁରା ଫାଇନ୍ ପେଷ୍ଟ ବନାବାର୍ ନାଇଁନ। ତାପରେ ଏ ମୁଗ୍‌ର ପେଷ୍ଟ ଉପରେ ମୁଇଁ ଇନୁ ଯେତ୍‌କି ଦରକାର ହିସାବେ ଚିନି ପକେଇଦେଲି ଆଉ ହାଲକା ଟିକେ ନୁନ୍ ପକେଇଦେଲି। ଆଉ ଇନୁ ମୁଇଁ କିଛି ଇଲାଇଚି ନେଇଛେଁ। ତ ଇ ଇଲାଇଚିକେ ମୁଇଁ ଇନୁ କୁଟିକରି ମାନେ ଯେନ୍ ମୁଗ୍‌ର ପେଷ୍ଟ ଥିଲା, ତାର୍ ଉପରେ ପକେଇଦେଲି। ଆଉ ତାର୍ ଉପରେ ଟିକେ ବାକି 1 ଚାମଚ ବାକି ଏକଦମ୍ ତେଲ୍, ଆଉ ତାପରେ ସବୁକେ ଧୀରେ ଧୀରେ ମିକ୍ସ କରିଦେମି ଇନୁ ମୁଇଁ। ଆଉ ଟିକେ ଶୁଖା ଅଛେ ଏଟା, ତ ଏଥିରେ ଟିକେ ପାଏନ୍ ମିଶେଇକରି ଗ୍ୟାସ୍‌ରେ ଏଟାକେ ମାନେ ବସେଇଦେଲି। ଆଉ ତାପରେ ଏଟା ମୁଗ୍‌ର ତିଖ୍‌ରି ଯେନ୍ତା ଘାଣ୍ଟସନ୍, ଏଟାକେ ଧୀରେ ଧୀରେ ମା ଘାଣ୍ଟଲେ ପୁରା। ତ ଯେନ୍‌ମାନେ ମୁଗ୍ ତିଖ୍‌ରି ବନେଇଥିବେ, ସେମାନେ ଜାନିଥିବେ ବି। ତ ଏଟା କମ୍ ଆଞ୍ଚରେ ଧୀରେ ଧୀରେ ଘାଣ୍ଟବାର୍ ପଡ଼୍‌ସି, ଟିକେ ଟାଇମ୍ ଲାଗ୍‌ସି, ଆଉ ଆଞ୍ଚ ବଢ଼େଇ ଦେଲେ ପୁଡ଼ିଯିବା ଏଟା। ତ ତିଖ୍‌ରି ବାଗେ ଘାଣ୍ଟଲା ପରେ ଗୋଟେ ଥାଲିରେ ଅଏଲ୍ ଗ୍ରୀସ୍ କରି କରି ଏଟାକେ କାଢ଼ି ଦିଆହଉଛେ ଇନୁ। ଆଉ ଯେନ୍ତା ମାନେ ଏଟାକେ ସମାନ କରି କରି ଫେଲେଇ ଦେବେ। ତାପରେ ଏଟା ଏନ୍ତା ସମାନ କରିକି ଫେଲେଇ ଦେଲା ପରେ ଏଟା ଥଣ୍ଡା ହେଇଯିବା। ଆଉ ଥଣ୍ଡା ହେଲା ପରେ ଏଟାକେ ଛୋଟ୍ ଛୋଟ୍ ପିସ୍‌ରେ କାଟବାର୍ ଅଛେ। ତ କେନ୍ତା କାଟବେ ସେଟା ନିଜର୍ ଚଏସ୍ ଏ। ଆଉ ମାନେ ସ୍କୋୟାର ସେପ୍ ନେବେ କି ବଡ଼୍ ବଡ଼୍ ପିସ୍, ଛୋଟ୍ ପିସ୍ କରବେ କି ଡାଇମଣ୍ଡ ସେପ୍‌ର ପିସ୍ କଟ୍ କରବେ, ତ ସେଟା କମ୍ପ୍ଲିଟଲି ନିଜର୍ ଚଏସ୍ ଏ। ତ ଇନୁ ମା ବସିକରି ଏଟାକେ ଥଣ୍ଡା ହେଲା ପରେ ସବୁକେ ଛୋଟ୍ ଛୋଟ୍ ପିସ୍‌ରେ କାଟି ଦେଇଥିଲେ। ଆଉ ତାପରେ ଏଟାକେ ଆମେ ଛାନ୍‌ମୁ। ତ ଇନୁ ସବୁ କାଟ୍‌ଲା ପରେ କଢ଼େଇ ବସା ହେଲା, କଢ଼େଇ ତେଲ୍ ଗରମ ହେଲା ପରେ, ତ ମୁଗ୍ ତ ଅଲରେଡ଼ି ମାନେ ସିଝିଥିଲା, ଖାଲି ଟିକେ ଟେକ୍ସଚର୍ ଦେବାର୍ ଲାଗି ଛାନବାର୍ ଥିଲା ଏଟା। ତ ଇନୁ ସବୁ ମାନେ ତିଖ୍‌ରିକେ ପିସ୍ କାଟିକରି ଆମେ ଇନୁକେ ଛାନ୍‌ଲୁ। ତ ଇ ଯେନ୍ ରେସିପିଟା ମୁଇଁ ସେୟାର କଲି, ଏଟା ଆଗରୁ କିଏ କିଏ ଟ୍ରାଏ କରିଛନ୍, ମତେ କମେଣ୍ଟରେ ଜରୁର ଜଣାବେ, ଆଉ ଏଟାକେ କାଣା କହେସନ୍ ସେଟା ବି ଜଣାବେ। ଆମେ ତ ଏଟାକେ ଚନ୍ଦ୍ରକାନ୍ତି କହୁଛୁଁ। ତ ଆମର୍ ରେଡ଼ି ହେଇଗଲା ଏଟା ଚନ୍ଦ୍ରକାନ୍ତି ପିଠା। ଆଉ ଆପଣମାନେ କାଣା କହୁଛନ୍, ମତେ ନିଶ୍ଚୟ ଜଣାବେ। ଆଉ ସାଇଡ଼୍‌ରେ ଏଟା ଆମେ ଆଜି ଆମ୍ବିଲ୍ ବନଉଥିଲୁ। ତ ତାର୍ ଲାଗି ପହଲା ଗୋଟେ ଡେକ୍ଚିରେ ପାଏନ୍, ହଲ୍‌ଦି ଆଉ ନୁନ୍, ସେ ପାଏନ୍‌ଟା ଫୁଟ୍‌ଲା ପରେ ପହଲା ଇନୁ ମୁଇଁ ସାରୁକେ ଧୁଇକରି ପକେଇଦେଲି, ଆଉ ମୂଲାକେ ବି ଧୁଇକରି ଇନୁ ମୁଇଁ ପକେଇଦେଲି। ତ ତ ଇଟା ଯେନ୍ଟା ଆକ୍ଚୁଆଲି ସିଝବାର୍ ଲାଗି ଟାଇମ୍ ଲାଗ୍ସି, ସେଟା ପହେଲା ପକା ହଉଛେ। ତାପରେ ସାଇଡ଼୍ରେ ଇନ ଗୋଟେ ମିକ୍ସଚର୍ ମାନେ ବନଉଛେ ମୁଇଁ, ଦହି ଟିକେ ଆଉ ବେସନ୍ ଟିକେ। ତାପରେ ସାଇଡ଼୍ ବାଇ ସାଇଡ଼୍ ଆମିଲର ସବୁ ପ୍ରିପାରେସନ୍ ଚାଲିଛେ, ତ ମୁଇଁ ଇନ କଡି ଟିକେ ବି ଭାଜୁଛେଁ। ଆଉ ଦହି ବେସନର ମିକ୍ସଚର୍କେ ଭଲସେ ମିକ୍ସ କରିଦେଲି ମୁଇଁ ଇନୁ। ଆଉ ଟମାଟର୍ ଅଧା ମୁଇଁ ଇନୁ ତେଲରେ ନୁନ୍ ଟିକେ ଦେଇକରି ସନ୍ତଲି ଦଉଛେଁ। ଆଉ ଇଆଡ଼େ ମୋର୍ ଆମିଲର ମୂଲା ସାରୁ ଟିକେ ସିଝଲା ପରେ ମୁଇଁ ମାଖନ୍ ବାଇଗନ୍କେ ବି ପକେଇଦେଲି ଆଉ ତାର୍ ଉପରେ ଟିକେ ଟମାଟର୍ ପକେଇଦେଲି। ତ ମାଖନ୍ ବାଇଗନ୍ ଜଲ୍ଦି ସିଝି ଯାଏସି ବୋଲି ଏଟାକେ ମୁଇଁ ପଛେ ପକାଲି, ଆଉ ପହେଲା ମୂଲା ଆଉ ସାରୁ। ଇଆଡ଼େ ଟମାଟର୍ ବି ଯେନ୍ ସନ୍ତଲୁଥିଲି, ସେଟା ବି ମୋର୍ ସନ୍ତଲା ହେଇ ସାରଲାନ। ତ ହେଟାକେ ମୁଇଁ ମିଶେଇଦେଲି ଦହି ଆଉ ବେସନର ପେଷ୍ଟରେ। ଆଉ ଏଥିରେ ଟିକେ ପାଏନ୍ ଦେଇକରି ଧନିଆ ପତର୍ ବି ଛୋଟ୍ ଛୋଟ୍ କାଟିକରି ଇନୁ ମିଶେଇ ଦିଆଗଲା। ଆଉ ସାଇଡ଼୍ରେ ଯେନ୍ ଆମ୍ବିଲଟା ଫୁଟୁଛେ, ଇନୁ ସବୁ ସିଝି ଗଲା ପରେ ପରିବା, ଇନୁ ଦହି ଆଉ ବେସନର ପେଷ୍ଟକେ ମିଶା ହଉଛେ। ଆକ୍ଚୁଆଲି ଖଟା ପଡ଼ଲା ପରିବା ନାଇଁ ସିଝିପାରେ, ହେଥିର୍ ଲାଗି ପହେଲା ନୁନ୍ ହଲ୍ଦି ପାଏନ୍ରେ ସବୁ ପରିବା ସିଝା ହେଲା, ତାପରେ ଦହି, ବେସନ, ଟମାଟର ଦିଆ ହେଲା। ଆଉ ତାର୍ ଉପରେ ଭେଣ୍ଡି ଭାଜଲାଟା ଆଉ ଯେନ୍ କଡି ଆଉ ଆମ୍ବୁଲ ଗୁଟେ। ତ ଏତ୍କି ପକା ହେଇକରି ଏଟାକେ ଫୁଟବାର୍ ଲାଗି କିଛି ଟାଇମ୍ ଛାଡ଼ି ଦେବାର୍ ଅଛେ। ଭଲସେ ଫୁଟିଗଲା ପରେ ଆମ୍ବିଲ ରେଡ଼ି ହେଇଯିବା। ତ ଇନୁ ଉପରେ ଆଉ ଟିକେ ଦହି ଟେଷ୍ଟ ବି ଲାଗ୍ବା ଆଉ ଭଲ୍ ବି ଦିସ୍ବା ବୋଲି ଆଉ ଟିକେ ଦହି ଇନୁ ଉପରେ ଆଡ଼୍ କରାଗଲା। ତ ଇଆଡ଼େ ଆମର୍ ଆମ୍ବିଲ ରେଡ଼ି ହେଇଗଲା, ଆଉ ଟିକେ ଖାଲି ଫୁଟିଗଲେ। ତ ଆପଣମାନଙ୍କୁ ଭିଡ଼ିଓଟା କେନ୍ତା ଲାଗଲା ମତେ ନିଶ୍ଚୟ ଜଣାବେ, କେନ୍ ରେସିପିଟା ଭଲ୍ ଲାଗଲା ଯେ। ଏଟା ସାଇଡ଼୍ରେ ମୁଇଁ ଆମ୍ବିଲ୍କେ ପରଛିବାର୍ ଲାଗି ବସେଇଛେଁ। ତ ଆମ୍ବିଲ୍କେ ପରଛି ଦେମି ଟିକେ, ଆଉ ଶୁଖା ମିର୍ଚା, ମେସିଙ୍ଗା ପତର୍, ପଞ୍ଚଫୁଟନ୍ ହିଙ୍ଗରେ, ଆଉ ଟିକେ ବାକି କଲର୍ ଦେଇକରି। ତ ଆମ୍ବିଲ୍ ରେଡ଼ି ହେଇଗଲା। ଆଉ ତାର୍ ସାଇଡ଼୍ରେ ଆଡ଼େ ଭାଜି ଶାଗ୍ ଟିକେ ବନଉଛେଁ ମୁଇଁ ପୂଜା ଲାଗି। ଆଉ ତାର୍ ସାଙ୍ଗେ ମାନେ ମିକ୍ସ ତରକାରୀଟେ। ତ ଆଲୁ, ସାରୁ, ଗାଜର, ସେମି, ତାପରେ କଦେଲ, ମାଖନ୍, ବାଇଗନ୍, ଏନ୍ତା ସବୁ ପରିବାକେ କାଟିକରି, ଧୁଇକରି ଇନୁ ମାନେ ମିକ୍ସ କରିକରି ମୁଇଁ ଘାଣ୍ଟ ତରକାରୀ ବନଉଛେଁ ଆଉ ପୂଜା ଲାଗି। ତାପରେ ସାଇଡ଼୍ରେ ଆଜି ଆମେ କାକରା ବି, ଅଟା କାକରା ବି ବନେଇଥିଲୁ। ତ ଅଟା କାକରା ମୁଇଁ ପହଲା ପାଲି ବି ବନେଇଥିଲି, ଏଥିରେ ହେଦିନ ମୁଇଁ ଭିଡ଼ିଓର ରେସିପି ବି ମାନେ ସେୟାର କରିଥିଲି। ତ ଆଜି ମୁଇଁ ଟିକେ ପ୍ରୋସେସ୍ ଅଲଗା କରୁଛେଁ। ଆଉ ଜତ୍ନି ପକାଲା ପରେ ଯେନ୍ତା ମାନେ ରୁଟି ବେଲସନ୍, ଟିକେ ଏଇଟା ମୋଟା ମୋଟା ପିଠା ବାଗି ବେଲିକରି ମୁଇଁ ଇନୁ ଗ୍ଲାସ୍ରେ କାଟିଥିଲି। ଆଉ ବହୁତ ସୁନ୍ଦର ହେଇଥିଲା କାକରା ମୋର୍, ଫୁଲି ଫୁଲିକରି ପୁରା ବହୁତ ବଢ଼ିଆ ବନିଥିଲା। ଆଉ ଇନୁ ଦେଖି ପାରୁଥିବେ ତ ମାନେ କାକରା ମାନେ ଫୁଲିଛେ ପୁରା, ଆଉ ମାନେ ବହୁତ ଭଲ୍ ହେଇଥିଲା। ତ ଯେନ୍ ମାନେ ଭିଡ଼ିଓ ନାଇଁ ଦେଖି, ପହଲା ପାଲିର ଭିଡ଼ିଓ ଦେଖିବେ, ମୁଇଁ ଏଥିରେ ରେସିପି ସେୟାର କରିଛେଁ। ତ କାକରା ବି ଇଆଡ଼େ ମୋର୍ ରେଡ଼ି ହେଇଗଲା। ତାପରେ ମୁଇଁ ଇନୁ ଟୋଟାଲ୍ ଖାନାର ମାନେ ଗୋଟେ ଭିଉ ଦଉଛେଁ। ତ ଇଆଡ଼େ ମୋର୍ ଭାତ୍ ଆଉ ଯେନ୍ ଘାଣ୍ଟ ତରକାରୀ ମୁଇଁ ବନଉଥିଲି ଏଟା, ତାପରେ ଏଟା ମୋର୍ ଭାଜି ଶାଗ୍, ଆଉ ଆମେ ପୁରୀ ବି ବନେଇଥିଲୁ, ଏଟା ପୁରୀ, କଦେଲ ଭଜା ବନେଇଥିଲି, ତାୱାରେ କଦେଲ ଭାଜିଥିଲି। ତାପରେ ଅଟାର କାକରା ଯେନ୍ ବନେଇଥିଲି ମୁଇଁ, ତ ଏଟା ମୋର୍ ଅଟାର କାକରା। ଆଉ ତାର୍ ସାଙ୍ଗେ ବନା ହେଇଥିଲା ଏଟା ଦାଇଲ୍, ମୁଗ୍ ଦାଇଲ୍, ଦେଶୀ ମୁଗ୍ର। ଆଉ ତା ସାଇଡ଼୍ରେ ଏଟା ଆଲୁ ତରକାରୀ, ଏଟା ବି ଦେଖେଇଥିଲି। ଆଉ ଏଟା ଆମ୍ବିଲ୍, ଆମ୍ବିଲ୍ର ତ ମୁଇଁ ରେସିପି ବି ସେୟାର କରିଛେଁ ଆଜି। ଆଉ ଏଟା ଚନ୍ଦ୍ରକାନ୍ତି ପିଠା, ଏଟା ସାଇଡ଼୍ରେ ଅଛି କ୍ଷୀରି। ତ ଏତ୍କି ସବୁ ବନିଥିଲା ପୂଜା ଲାଗି। ତ ସାଇଡ଼୍ରେ ଗୋଟେ ପିତଲ ଥାଲିରେ କଦେଲ ପତର ଦେଇକରି ହେନୁ ପୂଜା ଲାଗି ବାଢ଼ମି। ଆଉ ଏତ୍କିର ମଝିରେ ମୁଇଁ କିଛି ଗ୍ରୋସରୀ ମଗେଇଥିଲି, ତ ସାମାନ ଆସିଗଲା, ତ ସେଟା ବି ମତେ ରିସିଭ୍ କରବାର ଥିଲା। ଆଉ ଏଟା ମୁଇଁ ମୋର୍ ଛୋଟିର ଭିଡ଼ିଓ ଦେଖେଇଛେଁ। ତ ଦେଖୁନ୍, ତଲୁ ନେଇକରି, ବାହାରୁ ନେଇକରି ପୁରା ମାନେ ଉପର ତକ୍ ଆମର୍ ସବୁ ଝୁଣ୍ଟି ମୁଇଁ ଦେଖାମି। ଆଉ ସବୁ ଝୁଣ୍ଟି କେନ୍ଟା କେନ୍ତା ଲାଗଲା, କେନ୍ଟା ଭଲ୍ ଲାଗଲା, ମତେ କମେଣ୍ଟରେ ନିଶ୍ଚୟ ଜଣାବେ। ଆଉ ଆପଣମାନେ କେନ୍ତା ପୂଜା କରସନ୍ କାଣା, ସେଟା ବି ମତେ ବତାବେ କମେଣ୍ଟରେ। ଆଉ ଇଟା ଦେଖୁନ୍, ପୁରା ଗୋଟେ ଲାଇନ୍ରେ ପ୍ରତ୍ୟେକ ସିଢ଼ିରେ କେନୁ ଲକ୍ଷ୍ମୀ ପାଦ, କେନୁ ଛୋଟ୍ ଛୋଟ୍ ଫୁଲ୍, ଏନ୍ତା କରି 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 ଝୋଟି ମାନେ ଆମେ ଦେଇଥିଲୁ। ତ ଏଇଟା ଦେଖୁନ୍। ବରଷ ସାରା ତ ହିନ୍ଦୁମାନଙ୍କର ନାନା ପ୍ରକାର ପର୍ବ ଥିସି, କିନ୍ତୁ ସବୁଥିର ଅଲଗା ଅଲଗା ନୀତି ନିୟମ। ତ କରବାର୍ ଲାଗି ବହୁତ ଭଲ୍ ଲାଗ୍ସି ଇ ଜିନିଷ୍ ମାନେ। ଆଉ ମୋର୍ ମହାପ୍ରଭୁ ଘରର୍ ଭିଡ଼ିଓ ମାନେ ଭ୍ୟୁ ତ ମୁଇଁ ବହୁତ ଥର ଅଲରେଡ଼ି ଦେଖେଇ ସାରିଲିନ। ତ ଏଇଟା ପୂଜା କଲା ପରେ ଗୋଟେ ଭ୍ୟୁଟେ ମୁଇଁ ଦେଇଛେଁ। ପୂଜା ପାଠର ବି ସମସ୍ତଙ୍କର୍ ନୀତି ନିୟମ ଅଲଗା ଥିସି, ତ ଯାହାର ଯେନ୍ତା। ଏନୁ ଆମର୍ ପୂଜା ସରଲା ପରେ ମାନେ ଲାଷ୍ଟ ଏଇଟା ଆମେ ଭୋଗ ଲଗଉଛୁ, ମା ଭୋଗ ଲଗଉଛନ୍ ଏନୁ। ଆଉ ତାରପରେ ଲକ୍ଷ୍ମୀ ପୁରାଣ। ଶୁଣ ହେ ନାରଦ ମୁନି ହୋଇ ଏକ ଚିତ୍ତ, ବୁଢ଼ୀ ବ୍ରାହ୍ମଣୀ ରୂପକୁ ଧରି ଜଗନ୍ନାଥ। ପ୍ରବେଶ ହୋଇଲେ ଯାଇ ସାଧବ ଦୁଆରେ, ସାଧବାଣୀ ଉଭା ହୋଇଥିଲା ସେହିଠାରେ।